ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ଦେଖୁନ୍, ଦୁଇଟା ମନ୍ଦାର ଫୁଲ୍ ଫୁଟିଛେ, କେଡ଼େ ବଡ଼ ବଡ଼ ସାଇଜ୍‌ର। ଆଉ ଏଇଟା ସକାଲୁ ସକାଲୁ ଫୁଲ୍ ତୁଲୁଥିଲି। ଆଉ ଫୁଲ୍ ତ ଆନିଦେସନ୍, ବାକି ନିକେ ନିଜର୍ ଗଛେ ମନ୍ଦାର ଫୁଲ୍‌ଟେ ଫୁଟ୍ଲେ ପୁରା ମସ୍ତ ଲାଗ୍ସି, ବହୁତ ଖୁସ୍ ଲାଗ୍ସି। ଆଉ ଏଇଟା ଗୋଲାପ ଫୁଲ୍ ମାନେ ବି ଦିନକ ଦୁଇଟା ଲେଖା ତ ଫୁଟ୍ସି ଏକା। ଆଉ ଇହାଦେ ଏଇଟା 7 ବାଜିଛେ, ଆଜି ସକାଲୁ 6 ବଜେ। ଆଉ ଇମାନେ ଆସ୍ଲେ ଚାଲିକରି, ଆଉ ମନା ବି କରିଥିଲି, ଅଧା ଦୂର୍ ତକ୍ ଚାଲବ, ଅଧା ଦୂର୍ ତକ୍ ଗାଡ଼ିରେ ପଲେଇ ଆସ୍ବ ବୋଲିକିରି, ଆଉ ନି ମାନଲେ। ଆଉ ଯେନ୍ ଅବସ୍ଥା ଯେ ନି କହୁନ, ପୁରାପୁରି ପାଦ୍ ମାନେ ଫୁଲି ଯାଇଛେ। ଆଉ ନିକେ ଚାଲି ଏକା ଟୋଟାଲି ନି ପାରବାର୍। ଆଉ ନିକେ ତଥାପି ବି ଆସିକରି ଗାଧି ଗୁଧା କରି ଫେର୍ ଘାଏ ମନ୍ଦିର୍ ଗଲେ, ଆଉ ଥରେ ପାଏନ୍ ରଖିକରି ଫେର୍ ଆଇଲେ, ଫେର୍ ଗାଧେଲେ, ଫେର୍ ମନ୍ଦିର୍ ଗଲେ, ଆଉ ଫେର୍ ଘାଏ ଆସିକରି ହେଟା ଜଷ୍ଟ ଶୁଇଛନ୍। ତ ଏଇଟା ଆଜି ଅଛେ, ଜଲସେଇ ଅଛେ ଆଜି ଆମର୍ ପ୍ୟାଲେସ୍‌ରେ। ତ ଏଇଟା ଦେଖୁନ୍, ବେଲପତର୍ ଦୁବଲଟା ସବୁ ଅନା ହେଲାନ। ଆଉ ଯେନ୍ଟା କି ଫୁଲ୍ ଗୁଟେ ମନ୍ଦାର ଫୁଲ୍ ଫୁଟିଥିଲା, ଏଇଟା ଗୁଟେ ଘରେ ପୂଜା କରମି, ଗୁଟେ ନେମି। ଆଉ ବାକି ଜରିରେ ଏଇଟା ସବୁ ଭରି ଭୁରା ଦେଲିନ। କେତେ ଗରମ ଅଛି। ଦେଖ, ଟିକେ ଗରମ ନାଇଁ ଥିଲେ ହେଲେ ଭଲ୍ ଲାଗ୍ବା କେଁ? ଆଉ ଇଟା ନିକେ ଗରମ ପାଏନ୍‌ରେ ନୁନ୍ 2 ଚାମଚ ଦେଇକରି ଇଟା ନିକେ ହେଟା ଭଲ୍ ଲାଗ୍ବା କେଁ ଟିକେ ବୋଲିକରି ନିକେ ହେଟା ଗୋଡ଼ ହେଟା କଲି। ଆଉ ଫେର୍ ଘାଏ ଆଜି ଯେହେତୁ ପୂଜା ଅଛେ, ଆଜି ପ୍ୟାଲେସ୍‌ରେ ଜଲସେଇ ଅଛେ, ତ ସେଥିର୍ ଲାଗି ଇଟା ଫେର୍ ଘାଏ ଦେଖୁନ୍, ଫେର୍ ସେ ଗେରୁଆ ବସ୍ତ୍ର ଧାରଣ କରିକରି ଫେର୍ ଘାଏ ଚାଲଲେ ଇଟା। ଆଉ ଚାଲି ଟୋଟାଲି ପାରବାର୍ ନି, ଯେନ୍ କଷ୍ଟ ଯେ ନି କହୁନ ପୁରା। ଇହାଦେ ଦେଖୁନ୍, ଇହାଦେ ଆମେ ବାହାରଲୁନ ଯିବାର୍ ଲାଗି, ଆଉ 10:30 ହେଇଗଲାନ, ଆଉ ମା ଘରେ ତ ସବ୍ ଗଲେନ। ଆଉ ନାନୀ ମୁଇଁ ଚାଲି ଚାଲି ଯିମୁ, କାଲି ଯେନ୍ ପାଏନ୍ ରଖିଥିଲୁ ସେ ପାଏନ୍ ଧରିକିରି ଯିମୁ। ଆଉ ଗୁଟେ ଜଲସେଇଟେ ହଉଛେ ସେନେ, ଜଲସେଇ ସରଲେ ତାପରେ ଆମର ଏଟା ପୂଜା ମାନେ ସବୁ ଷ୍ଟାର୍ଟ ହେବା। ଆଉ ଚାଲୁନ୍ ଯିମା ପ୍ୟାଲେସ୍‌କେ ଆଜି, ପ୍ୟାଲେସ୍‌ରେ ଆଜି ପୂଜା ଅଛେ, ଆଉ ମଜା ଲାଗ୍ବା, ଫେର୍ ସମସ୍ତେ ଆସ୍ବେ। ଆଉ ଛୁଆମାନେ ଦୁଇ ଲୋକ ବେଲେ ଅଛନ୍ ତାଲି ଇଶା ରିଶା, ଆଉ ଇଶା ଆୟୁଷ ରିଶା କରି ପଛେ ଯିବେ, ଖାଇଲା ଟାଇମ୍‌ରେ ଯିବେ। ଆଉ ଆମେ ନାନୀ ମୁଇଁ ଯାଉଛୁ, ଆଉ ମା ଘରେ ଗଲେନ ସମସ୍ତେ। ଚାଲୁନ୍ ଯିମା ପ୍ୟାଲେସ୍‌କେ। आदित्यादिनवग्रहेभ्यो स्वाहा, अधिदेवताभ्यो स्वाहा, देवताभ्यो स्वाहा। ବ୍ଲୁ ତ ସାର୍। दिक्पालेभ्यो स्वाहा। କେତେ ଗରମ ଲାଗୁଛେ, ଏତେ ପାକ୍ କରି କରି ବି। କେ ମସ୍ତ ପାଉଁଜ୍ ମାନେ ହେଇଛେ, କେନ୍ତା ସବୁ ଭାଙ୍ଗି ଗଲାନ ବାଡ଼ା ମାନେ ସବୁ। ଧୋଇବାର କଥା ନୁହେଁ। ବୀକ୍ଷଣଂ ପ୍ରୋକ୍ଷଣଂ ଚୈବଂ ତାଡ଼ନଂ ଚାପକଣ୍ଠନଂ ଧୀରମୁଦ୍ରା ମହାମୁଦ୍ରା ମାରାତ୍ମିକ। अभिप्रेतार्थ सिद्धार्थ विजित सुरासुरैः सर्वविघ्न विनाशाय गणाधिपतये नमः। अम्भोरसि भूमिरसि दितिरसि विश्वस्य भुवनस्य पृथिवी जलस्य पृथिवी स्वाहा पृथिवी मायसि इति कलशं भूमिस्थापनं। धान्यमसि धीनुहि देवं धीनुहि। ଆଉ ଧର। ନାଇଁ ହଉଛେ ବୋଲେ ମତେ ଦିଅ, ମୁଇଁ କାଟିଦେମି। ॐ मधो मधुवातरुताय मधु क्षरन्ति सिन्धवमाधीर्न सन्तु। ଏକାଥରେ ସବୁଟା ଟିକେ ଦେ, ସେ ଗ୍ଲାସରେ ଅଛେ ଯେ। ମୋଟାମୋଟି ଆଣ ତ। प्यायेष्व समयतो ते विश्वतः समभिसंभवावाजसंगते। ॐ दधित्रावोकारिषं जीर्णरसस्य वाजिनं सुरारीर्नमुखाकरत् गणयागुं शीतारिष्वतं तेजसि शुक्रम्। ଇଫାଳ ଲୋକ, ଇଫାଳୁ ଯ। ଇ ବୃଷଭକେ ଡେଗି କରି ଇଆଡ଼ୁ ନାଇଁ ଆଏବ। ନି ଜାନୁ, ନି ଜାନୁ, ସମସ୍ତେ ଜାନୁଛନ୍। ଟିକେ ତଳୁ ରୋକ, ଉପରୁ ରୋକ ନାଇଁ। ସବୁଆଡ଼େ ଇଏ। ଏଇଟା ଟିକେ ଅଲଗା ଦେବା। ନାହେଲେ ତମର ପଡ଼ି ପୁଡ଼ା ଯିବ। ଏଇଟା ବସ୍ତା ଥାଉ। ଆଉ ଯେନ୍ତା ପୂଜା ସରଲାନି କେଁ, ଆଉ ସେନ୍ତା କରି ଏଟା ପଲଉଛନ୍ ନ, ମୁଇଁ ଆଉ ନି ଖାଇବାର୍ ଲାଗି ବି ନି ଅଟକେନ ବଏଲେ, ମତେ ପୁରା କେନ୍ତା ଲାଗିଯାଉଛେ ବଏଲେ। ଆଉ ଦେଖୁନ୍, ଚାଲି ଏକା ନି ପାରବାର୍ ଯେନ୍ ଅବସ୍ଥା ଯେନି କହୁନ୍ ନ, ପୁରା ଗୋଡ଼ ମାନେ ଇହାଦେ ତ ଆଉ ପୁରା ଫୁଲି ଗଲାନ। ଆଉ ଏଟା ଫେର୍ ଘାଏ ଏଟା ଖାନା ପିନା ସବୁ ଭୁଗ ଭୁଗା ସବୁ ଲଗେଇ ସାରଲେନ। ଦେଖୁନ୍, ଇନେ ପୁରା ଆମର୍ ପ୍ୟାଲେସ୍‌ରେ ପୁରାପୁରି ପିକନିକ୍ ଭଲିଆ ଲାଗୁଛେ। ଆଉ ହେଟା ସବୁ ପୂଜା ପାଠ ସବୁ ସରଲା, ତାପରେ ଇହାଦେ ଏଟା ତାଙ୍କର୍ ଲାଗି ହେଟା ଖାନା ବି ପଠେଇ ଦଉଛନ୍ ଖାଇବେ ବୋଲିକିରି। ଆଉ ନିକେ ଏଟା ସବୁ ରନ୍ଧା ବଢ଼ା କରିକି ଭୁଗ ଲଗେଇ ସାରଲେନ, ଇହାଦେ ଜଷ୍ଟ ଖାଏମୁ। ଆଉ ଖାନା ପିନା ସାରିକରି ଫେର୍ ଘାଏ ଘରକେ ଯିମୁ। ଆଉ ତାଙ୍କୁ ତ ପୁରା ଜର୍ ଜର୍ ଦେଇ ଦେଇଛେ କେତେଟେ। ହଁ, ବେଶୀ ମୋର ଟେନସନ୍। ଏ ବିନୋଦ, ସେନ ବସ ବଲ, ସମକୁ ଆଗ ପଛ କରି ଖୋଲି ଦେନା ପକ। କୁକୁର ଯେ ପଛେ ଖାଇବା। ଆସ, ଆସ, ଆସ। ସ୍କୁଟି ଉପରେ ହେବା ଯେ। ଆସ, ଇନକେ ଆସ। ହେବା ଯେ ସ୍କୁଟି ଉପରେ। ହେବା ଯେ, ହେନେ ରଖିଦେଲେ ତ ହେବା। ହଁ। ଇଆଡ଼େ ଯେନ୍ ବାଢ଼ିକିରି ଆଇବେ ନାଇଁ, ସବୁ ଆପଣଙ୍କୁ ଦେଇଦେମୁ। ହଁ, ହଁ, ବେଶ, ବେଶ। ଏ ଭଞ୍ଜା, ଭଞ୍ଜା, ଯେତେ ବାଢ଼ିକିରି ବାବୁ। ଏଟା କିଏ ଦି ଜଣ ରହିଗଲା? ଛୁଆମାନେ ଆଉଛନ୍। ଆଉଛନ୍? ପକା ହେଇଛି। ଫଟୋ। ନଳିଆ ଛାଡ଼ିଦେଲା। ଓଫୋ, ଦେ। ଦେ। मैं भूल गए गिटार। अबे सेल। ଏଇଟା କରିଦେବ। ଖାଏମା ସାର୍, ଆଉ ରଖିଦଉ। ରଖିଦଉ। ଏଇଟା ଖୋଲିଦେମି ଏଇଟା। Oh my God. କାଣା? ଆବେ ମୁରୁଖ, ତୁଇ ମୁରୁଖ। टिफिन? क्या है ये? କାରଟା ଏଇଟା? ମାମୁନ୍। ଓକେ। ଅଟକୁ ତ, ଅଟକୁ। ଅଟକୁ ତ ରେ। ଏଥି ତମେ କେତେ କାଣା ଦେଇ ପାରବ ଗୋ? ଏ ଭିତରେ ବି ଦେଇ ହେବା ତା? ହଁ, ଭିତରେ ଗୋଟେ ନା ଚାମଚ ଦେଇଛେ ଯେ। ହାତାକେ ତ ଫୋର୍କ ବି ମିଲିଥିଲା, ଚପଷ୍ଟିକ୍ ବି ମିଲିଥିଲା। ଆଜ୍ don't କର, ମୁଇଁ ନାଇଁ। ଓ, ଚପଷ୍ଟିକ୍ ଟିକେ ଜୀବନ ଖାଇଛୁ? ରିଟର୍ନ କରି। ନା, ଏନ୍ତା ବି କାମ ଦେବା ଏଇଟା ଘରେ। ଓଲଟ। ଆଉ ମୁଇଁ ଘରକେ ଆସବାର୍ ତକ୍ ନିକେ ନି ଖାଇଥାଇ, ପୁରାପୁରି ଶୁଇ ପଡ଼ିଥିଲେ। ଫେର୍ ଉଠାଲି ଆର୍ ହେଟା ନିକେ ଖାନା ପିନା କଲେ, ମେଡିସିନ୍ ଖାଇଲେ, ଆଉ ହେଟା ଭଲ୍ଟୁ ବାମ୍ ମୁଇଁ ଆଉ ସୁରଷୋ ତେଲ୍ ଗରମ୍ କରିକି ଏଇଟା ନିକେ ପାଦରେ ମାଲିସ୍ କରୁଥିଲି। ଆଉ ପୁରାପୁରି କେଡ଼େ କେଡ଼େ ହେଇଯାଇଛେ ସେ ପାଦ୍ ଦେଖୁନ୍ ପୁରାପୁରି। ବେଲେ ଜୋର୍ ସେ ଦବାଲେ ବି ଚିଉଁଥିଲା, ବେଲେ ହାଲକା ହାଲକା କରି ହେଟା ସବୁ କରିଦଉଥିଲି। ସେ ହେଟା ଶୁଇଛନ୍ ପୁରାପୁରି, ଜର୍ କେତନି କେତେ। ଆର୍ ଇଆଡ଼େ ପାଦ୍ ମାନେ ସବୁ ବର୍ଷ ଏନ୍ତା ଏକା ହେସି, ଏତେ କଷ୍ଟ, ଯେନ୍ କଷ୍ଟ ନି କହନ। ଯେତେ ଲୋକ୍ ବି ଆସୁଥିଲେ ନିକେ, ମତେ ବା ସମକୁ ଦେଖିକି ଗୁଲଗୁଲା ଲାଗି ଯାଉଥିଲା, ଯେତେ କଷ୍ଟ କରୁଛନ୍।